ସମସ୍ତଙ୍କୁ ମୋର୍ ନମସ୍କାର। ମୁଇଁ CRP CM ପୁଷ୍ପାଞ୍ଜଳି କଣ୍ଟା। ମୁଇଁ ଆସିଛେଁ ତମର୍ SHGର କାଁ ଆକ୍ଟିଭିଟି ନେଇକରି ବ୍ୟବସାୟ କରୁଛ, ସେ ସବୁ ଜାନବାର୍ ଲାଗି। ତ ମା ମାନେ, ତୁମେ କହ, ତମର୍ SHGର ନାଁ କାଣା? ମାନିନୀ ଗୁରୁ। ମାନିନୀ। ତମର୍ ନାଁ କାଣା? ସବିତା ସେଠ। ହଁ, ତୁମେ କହ, ତମର୍ ନାଁ କାଣା? ମୋର୍ ନାଁ ପୂର୍ଣ୍ଣିମା ସେଠ, ଆମର୍ ଗ୍ରୁପ୍ ନାଁ ମାନିନୀ SHG। ହଁ। ଆଉ ତମର୍ ପଞ୍ଚାୟତ କେନ୍ଟା? ତେଲେନପାଲି ପଞ୍ଚାୟତ ଆଉ ଜିଲ୍ଲା ଝାରସୁଗୁଡ଼ା ଆଉ ବ୍ଲକ ଲଖନପୁର। ହଁ। ବୋଇଲେ ତୁମେ ଇ ବ୍ୟବସାୟଟା କେନ୍ତା କରି କରଲ? ଆମର୍ ଇ ବ୍ୟବସାୟଟା ଆମେ ବ୍ଲକ୍ ନୁ ଲୋନ୍ ଆନିଛୁଁ ଆଉ କରିଛୁଁ। ବୋଇଲେ କେତେ ମାଛ ଅଛେ ଇଟା? 90 କେଜି। 90 କେଜି, କେତେ ଟଙ୍କା ଲଗାଲ? 30,000 ଟଙ୍କା ଲଗେଇଛୁ। ଆଉ ତମର୍ ମାନେ ଇନକମ୍ କେତେ ହେସି ମାସକ? ମାସକ 20,000 ଟଙ୍କା ଇନକମ୍ କରସୁଁ। ବେଲେ ସେ ପଇସା ସମସ୍ତେ ମିଶିକରି ନେସ? ସଭେ ବଣ୍ଟା କରି ନେସୁଁ। ଆର୍ ଫେର୍ ସେଥିର୍ ମାଛ୍ ଆନସୁଁ, ଆମର୍ ଅଗଲି ଯେନ୍ଟା ଆଏସି ଦୁଇ ପଇସା ଛୁଆ ପିଲା କହିକରି ବ୍ୟାଙ୍କ ଥି ରଖସୁଁ, ଆର୍ ଯେନ୍ ଅଗଲି ଆଏସି ଫେର୍ ନପେଇକରି ଆନସୁଁ, ଫେର୍ ବ୍ୟବସ୍ଥା କରସୁଁ। ଆଉ ତମର୍ ଗ୍ରୁପ୍ ଠିକ୍ ଚଲୁଛେ? ହଁ। ବେଲେ ଆଗକେ ତମର୍ ପରିସ୍ଥିତି କେନ୍ତା ଥିଲା, ବର୍ତ୍ତମାନ ଏଛେନ୍ କେନ୍ତା ଅଛେ ତମର୍ ଘର୍ ଦୁଆର୍? ଯେନ୍ ଆଜ୍ଞା ଦେଲେ ଋଣ୍ ଆନିକରି ଆମେ ବ୍ୟବସାୟ କରି କରି ଆଗକେ ବଢ଼ଲୁ। ଛୁଆ କୁଟୁମ୍କେ ପେଣ୍ଟ ସାର୍ଟ ପିନ୍ଧେଇ ପାରଲୁ, ମୁଠେ ଖାଇ ପାରଲୁ। ବେଲେ ଆଗକେ କାଣା ଭାବୁଛ, ମାନେ ସବୁବେଲେ ଏନ୍ତା ବ୍ୟବସାୟ କରି କରି ତମର୍ ଗ୍ରୁପ୍କେ, ତମର୍ ଘର୍ ଦୁଆର୍, ତମର୍ ପରିବାରକେ ଭଲ୍ ଚଲାବାର୍ ଲାଗି ଚାହୁଁଛ କି କିଛି ଦିନ ଲାଗି ବିଜନେସ୍ କରି କରି ଫେର୍ ବନ୍ଦ କରିଦେବାର୍ ଲାଗି? ନାଇଁ, କେଭେ ନାଇଁ, ସବୁଦିନ ଲାଗି, ସବୁଦିନ ଲାଗି ଆଗକେ ବଢ଼ାବାର୍ ଲାଗି ଚାହୁଁଛୁ। ବୋଇଲେ ଏଖେନ୍ ତମର୍ ବ୍ୟବସାୟ କରି କରି ତମର୍ ଠିକ୍ ଚଲୁଛେ ପୁରା? ହଁ, ଠିକ୍। ଆଉ ଭଲ୍ ପୁଷଉଛେ ତ? ହଁ। ହଁ। ତ ମୁଇଁ ହେଟା ଜାନବାର୍ ଲାଗି ଆସିଥିଲି, ତମର୍ ବିଜନେସ୍ କେନ୍ତା ଚାଲୁଛେ ବୋଲି। ମୁଇଁ ଦୁଆରଆସି LFର ଆଏଁ। ଆଉ ପୁଷ୍ପାଞ୍ଜଳି କଣ୍ଟା, ମତେ ତ ଚିହ୍ନିଛ। ଆଉ ଆସିକରି ତୁମେ ମାନେ ମତେ ଟାଇମ୍ ଦେଲ ଆଉ ଇ ବିଜନେସ୍କେ କଲ ଯେ ବହୁତ ବହୁତ ଧନ୍ୟବାଦ। ନମସ୍କାର, ଟାଇମ୍ ଦେଲ, ନମସ୍କାର।